ହଁ ଟିଭିରେ ଆପଣମାନକୁ ସ୍ୱାଗତ। ଆମେ ଆଏଜ୍ ଯୁଡ଼େ ଚେହେରା ଦେଖଉଛୁଁ, ଦେଖିପାରୁଥିବେ ସ୍କ୍ରିନରେ, ଇ ଯୁଡ଼େ ଚେହେରା ଏନ୍ତେ ଚୋର୍ ଆନ୍, ଯେନ୍ ଚୋର୍ କି ଭଣ୍ଡାରପୁରୀନୁ ରୂପା ପାୟଲଟେ, ରୂପା ମୁଦି ଯୁଡ଼େ, ଯୁଡ଼େ ମୋବାଇଲ, ରିଏଲମି ମୋବାଇଲ ଚୁରେଇ କରି ଭାଗି ଆସିଥିଲେ ଝାରବନ୍ଦ ନିକେ। ଆରୁ ଝାରବନ୍ଦନେ ତାହାକୁ ପକଡ଼ିଛନ୍ ଆରୁ ପୋଲିସ ଥାନାରେ ଅଟକ ରଖିକରି ପଚରା ଉଚରା କରୁଛନ୍, କେନର କାଣା ଓ। ତ ଦେଖିପାରୁଥିବେ, ଏନ୍ତେ ବୁଲାକି ଲୋକମାନଙ୍କେ, ବୁଲାକି ବେପାରୀମାନକେ, ବୁଲାକି ଭିକାରୀମାନକେ, ସମସ୍ତଙ୍କେ, ଯିଏ ଯେ ବି ବୁଲିକରି ପରଦେଶନୁ ଆସୁଛନ୍, ବେପାରୀମାନେ, ଭିକାରୀମାନେ, ସମସ୍ତଙ୍କୁ ତର୍କି କରି ରହୁନ୍, ଆପଣମାନଙ୍କର ସାଙ୍ଗେ ବି ଏନ୍ତେଇ ଘଟିପାରେ। ତ ଇଥିର୍ ଲାଗି ଆମେ ସୂଚନା ଦେବାକେ ଚାହୁଁଛୁଁ ଆପଣମାନକେ ଦର୍ଶକ ବନ୍ଧୁ, ଯେ ଚୋର୍ କେନ୍ ପ୍ରକାରେ ହେବା, ଆତଙ୍କବାଦୀ କେନ୍ ପ୍ରକାରେ ହେବା, ମାଓବାଦୀ କେନ୍ ପ୍ରକାରେ ହେବା, କେନ୍ ରଙ୍ଗରେ ହେବା, କେନ୍ ରୂପରେ ହେବା, ଆମେ କେହେ ନି ଜାନି। ତ ସେଥିର୍ ଲାଗି ଆମେ ସବୁବେଳେ ସତର୍କ ରହେବାରଟା ହିଁ ଠିକ୍ ହେ। ସେଥିର୍ ଲାଗି ଆମେ ଚ୍ୟାନେଲ୍ ମାଧ୍ୟମ ଥି ଆଏଜ୍ ଆପଣମାନକେ ସୂଚିତ କରିଦେବାର୍କେ ଚାହୁଁଛୁଁ ଯେ ଏନ୍ତେଇ ବୁଲାକି ଲୋକମାନଙ୍କେ ବହୁତ କେୟାରଫୁଲି ଦେଖୁନ୍, ସେମାନକେ ସବୁ ଜାଗାକେ ଯାଇ ନି ଦଉନ୍। ଦେଖିପାରୁଥିବେ, ଚୁରେଇଥିଲା ପଇସାକେ ଫିରଉଛେ ପୋଲିସ ଆଜ୍ଞାମାନଙ୍କର ସାମ୍ନା ଥି, ଆଉ ସେ ଦୃଶ୍ୟ ଆମେ କ୍ୟାମେରାରେ କଏଦ କରିଛୁଁ। ତ ଦେଖିପାରୁଥିବେ, ଆରୁ ମୋବାଇଲ ତଲେ ଇଟା ଥୁଆ ହେଇଛେ, ଦେଖିପାରୁଥିବେ, ଆଉ ସେଟା ପାୟଜଲ, ସୁନାର ମୁଦି, ତିନଟା ମୋବାଇଲ ସେ ଚୁରେଇ କରି ଇମାନେ ବାହାରିଥିଲେ ସକାଲୁ, ତାଙ୍କର କହେବାର୍ ହିସାବେ ବେଲଟୁକରିନୁ। ବେଲଟୁକରିନୁ ସିଧା ଆସିଛନ୍ ଭଣ୍ଡାରପୁରୀ, ଆରୁ ଭଣ୍ଡାରପୁରୀ ଥି ମାଗବାର୍ ବାହାନାରେ ଘର୍ ସାମ୍ନାକେ ଯାଇଛନ୍, ଘର୍ ମୁହଁଟାକେ ଯାଇଛନ୍ ସକାଲୁ ସକାଲୁ। ଆରୁ 14 ତାରିଖ ସକାଲୁ ସକାଲୁ, 14/12/2023ର ଘଟଣା ଇଟା। ସକାଲୁ ସକାଲୁ ଘର୍ ମୁହଁଟାକେ ଯାଇଛନ୍ ମାଗବାର୍ ଲାଗି, ଆର୍ ଛୁଆକେ ଧରିକିରି ଯାଇଛେ ଇ ମାଇକିନା ଜନେଟା। ଆରୁ ଘରକେ କିଛି ଗୁଟେ ଦେବାର୍ ଲାଗି ଘରକେ ଆନି ଢୁକବାର୍ ସମୟାକେ ଇ ସାଙ୍ଗ ସାଙ୍ଗ ଢୁକି ଯାଇଛେ ଭିତରକେ, ଆରୁ ମୋବାଇଲ ଯୁଡ଼େ ଆରୁ ସୁନା, ରୂପା ମୁଦି, ରୂପା ପାୟଜଲ ଧରିକିରି ବାହାରି ଆସିଛେ, ଆରୁ ପଲସର ଗାଡ଼ିରେ ସିଧାସଳଖ ଭାଗି ଆସିଛନ୍ ଇମାନେ। ଇମାନେ ତାଙ୍କର୍ ବେପାରେ ମାଗବାର୍ ବାହାନାରେ ମାନେ ଚୁରାବାରଟା ତାଙ୍କର୍ ବେପାରେ। ତ ଇ ଲୋକମାନଙ୍କୁ ଯେନ ବି ଦେଖୁଛନ୍, କେନ୍ସି ସପୁଆ ଆସୁଛନ୍, କେନ୍ସି ବି ଭିକାରୀ, କେନ୍ସି ବି ବେପାରୀ, ପରଦେଶିଆ ମାନକେ ଆପଣମାନେ ବହୁତ, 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 ବହୁତ ତର୍କି କରି ରହୁନ୍। ଇମାନେ କିଛି ବି କରିପାରୁଛନ୍, ଇମାନେ କାହାର ସାଙ୍ଗେ ମିଶିଛନ୍, କାଣା ହେଇଛନ୍। ତ ଇତାର୍ ଆଗନୁ ମୁଇଁ ଆରୁ ଗୁଟେ ଭିଡିଓ ଆପଣମାନଙ୍କର ନିକେ ପହୁଞ୍ଚାବାର୍କେ ଚେଷ୍ଟା କରିଥିନି, ଯେନ୍ ଜଣେ ଘୋଘ ନଦିଆ ବାଲା କେନ୍ତେ ରୁବାବ କଥା କହୁଥିଲା। ତ ଆମର୍ ସ୍ଥାନୀୟ ଲୋକ ସେନ୍ତା ରୁବାବ କଥା ନି କହନ୍, କିନ୍ତୁ ଇ ବିଦେଶୀ ଲୋକମାନେ, ଇ ବୁଲାକି ଲୋକମାନେ, ଇମାନଙ୍କର ପଛାଡ଼େ କାହାର ହାତ ଅଛି ଯେ ଇମାନେ ଇ ଚୋର୍ କାମ କରୁଛନ୍ ଆରୁ ଏଡ଼େ ରୁବାବ କଥା କହୁଛନ୍, ସେଟା ମୁଇଁ ଗୁଟେ ଭିଡିଓ ଆପଣମାନଙ୍କର ନିକେ ପହୁଞ୍ଚାବାର୍କେ ଚେଷ୍ଟା କରିଥିନୁ ଆମେ ଇ ଚ୍ୟାନେଲ୍ ଥି। ତ ଆଜ୍ ଫେର୍ ଥରେ ଆପଣମାନଙ୍କୁ ଦେଖେଇ ଦଉଛୁଁ ଯେ ଦେଖୁନ୍ ଆରୁ ଜାନୁନ୍, ଏନ୍ତେ ଭିକାରୀ ମାନକେ ଦୟା ନାଇଁ ଦେଖୁନ୍। ନାଇଁ, ନାଇଁ, ଛୁଆ ନି ସେ। ତାମାନେ ନିଜେ, ଛୁଆ ନି ସେ, ତାମାନେ ନିଜେ। ସବ୍ ଚାଲୁ ଆଜ୍ଞା। ଛୁଆ ନି ସେ, ତାମାନେ ନିଜେ, ମୁଇଁ ଦେଖିଛେ, ତାମାନେ ନିଜେ। ସେ 200 ଆଉ ଧରିଛେ ଆଜ୍ଞା, ହେଟା ଦେବାର। ସେ ହେଟା ବି ପଇସା ହେ। ହେଟା ହାତେ ଯେନ୍ ଧରିଛେ 200। ନେ ସେ ଆଜ୍ଞା, ଏଇ ଥିଲା, ମୁଇଁ କନଫର୍ମ କହେମି ଆଜ୍ଞା, 200 ଥିଲା ହେଟା। 200 ଟଙ୍କା ଥିଲା, ପର୍ସ ଥିଲା। ଯେତେ ପଇସା ଥିଲା, ସେ ଦେଇଦେଲି ଘରର। ହେଟା ସେ 200 ଟଙ୍କା ଥିଲା ଆଜ୍ଞା, ହେଟା। ହେଟା ପର୍ସ ଥିଲା ଆଜ୍ଞା, ପର୍ସ। ମୁଇଁ ହେଟା କନଫର୍ମ। ଘରେ ଥିଲା। ମୋବାଇଲ ରହୁଛି ଅଲଗା, ମୁଇଁ ନି। ଆରେ, ତମେ କେଭରୁ ଆସଲ ନାଇଁ ନବ? ତମେ କେଭରୁ ଆସଲ ତମେ? ମାନେ ଶଳେ ଆମର ଥାନା ଅଣ୍ଡରରେ ଯେତେ ଗୁଡ଼ା ଗାଁ ଅଛି, ଚାଲ, ଚାଲ, ମାମୁଁ ଚାଲ, ଚାଲ। ପଇସା ହେଟା ବି ଆଜ୍ଞା। ଏ, ପଇସା ଦେ ଦେ, ପଇସା ଦେ ଦେ। 200 ଦେଇଦେବ। ଦେ ଦେ, ଦେ ଦେ, ଦେ ଦେ। ସବୁ କାଇଁ? 200, ଏଇଟା 200 ଆଜ୍ଞା, ଏଇଟା ନେଇଛେ। ଚୁରେଇ କରି ଆନୁଛେ, ଆଉ କାଇଁ ଫେର୍ ଦେବା? ଏ ଚୁରାଲେ କାଇଁ ଦେବ? ମାଗିକିରି କଲା ବେଲେ ଅଲଗା କଥା। ଚୁରାଲେ କାଇଁ ଦେବ? ସତ କଥା। ନାଇଁ, ନାଇଁ, ଛୁଆର, ନାଇଁ, ସବୁ ଥିଲା। ଛୁଆକେ ଢୁମ୍ ପିଟି ଦଉଛନ୍। ନାଇଁ, ସେ ଛୁଆର ଭୁଲ ନାଇଁ ନା, ଆଜ୍ଞା, ମୁଇଁ ଦେଖି ଯାଇଛେ। ଫିଡ଼ିଂ କରାଲା, ଛୁଆକେ ଧରିଦେଲା। ହଁ। ତାରପରେ ନିଜେ ଯାଇଛେ ଭିତରକେ। ମୁଇଁ ଏନେ ଦେଖିଛେ। ଛୁଆର ହେଲେ ଲୋକ ଟିକେ, ହଁ, କିଛି ନାଇଁ କହନ୍। ହେନ୍ତା ଟିକେ ଲୋକଙ୍କର ସିମ୍ପାଥି ଛୁଆମାନଙ୍କର। ଗୁଟେ ବାହାରେ ଥିଲା, ଗୁଟେ ଗୋଡ଼ରେ ଇତାର କଭର ଟିକେ ପକେଇ ଦେଇଛେ। ଦୁଇଟା ମୋବାଇଲ ତମର? ଆଜ୍ଞା। ଘର ଭିତରେ ପଶି ଯାଇଥିଲେ? ହଁ, ଘରେ ପୁରା ପଶି ଯାଇଥିଲେ। ଇଏ ପଶିଥିଲା। ସେ ବାହାରେ ବାଇକରେ ଠିଆ ହେଇଛି। ଏ ବାହାରେ ମାଗୁଥିଲା ଆଜ୍ଞା, 5 ମିନିଟ୍ ଭିତରେ ପଲସରରେ ଧରିକି ଭାଗି ଯାଇଛନ୍। ସବୁ ଅଛି। ସେ ଚୁର, ମୋଟେ, ମୋଟେ, ମୋଟେ ଆଜ୍ଞା। ପୁରା ଇଏ ତ ଦେଖ ତ। IMEI photo ପଠେଇଛନ୍ ଆଜ୍ଞା, ମ୍ୟାଚ୍ କରିଦେଲେ ମ୍ୟାଚ୍ କରିଦେବେ। ମ୍ୟାଚ୍ ହେଲା ତ? ହଁ, ଦେଖ, ଦେଖ, ଫେର୍ ନାହେଲେ ଫେର୍ ନାଇଁ, IMEI ପଠେଇ ଦେଇଛନ୍, ଦେଖି ଦେଇଛନ୍। ସସ୍ପେଣ୍ଡରେ ରହିଯିବ ବୋଲେ ଫେର୍ ଅସୁବିଧା। ଠିକ୍ ଅଛି। ନାଇଁ, ଠିକ୍ ଅଛି। ନାଇଁ, ମୋର୍ କହେବାର୍ କଥା ଯଦି ଉଲ୍ଟା ପୁଲ୍ଟା ହେଇଯାଇଥିବା ବୋଲେ ଫେର୍ ନାଇଁ, IMEI number ବି ଅଛି ତାର। हमारे थाने के अंडर कहीं भी नहीं देखना चाहिए। होशियार हो जा बेटा, तुरंत तेरा छत्तीसगढ़ जा, कहीं भी जा, वही करना। हमारे यहाँ जो करेगा ना बेटा, क्या काम कर रहे हो? କାଣା କାମ କରୁଛୁ? ଫେନ୍ସି ସାମାନ ନା ଚୋରି କରୁଛୁ ବେ? ସେଥିର୍ଟା ମାଲେସିଆରେ, ସେ ଭୁବନେଶ୍ୱର ବାଲା ଯେନ୍ ଗୁଟେ ନେଇଥିଲେ, ତାପରେ ସେ ମାଲେସିଆରେ ରହିଛି, ମତେ ଦେଇଥିଲା। ମୋବାଇଲରେ ରଖିଥିଲି, ମୋବାଇଲ କଭର ରଖିଥିଲି, ଗାଡ଼ିଟା ଥିଲା, କଭରକେ ପକେଇ ଦେଇଥିଲି। ଏଇ, ବୁଝି ପାରଲ? କାଣା ବୁଝଲୁ? ନାଇଁ, ଇହାକୁ ନେଇକରି ଯିମା। ଏବେ ଯିକରି କଥା। ମୁଁ ଯେତେବେଳେ ବି ବାହାର ଲୋକ ଯେନ୍ ମାନେ ପୁରା ମାର୍କେଟରୁ ମାନେ।